ସଖା। ହାଁ? ମାଇ ଘରେ ଆମକେ କାଁ ବୋଲଛନ୍ ଇଟା? କାଁ ବୋଇଲେ ଯେ ହେଟା ବି ନି ଜାନଲ? ନିଲଜ ବୋଲଛନ୍। ଚୋର୍ ହାର୍ କାଁ କାଣା ବୋଲୁଛନ୍। ନିଲଜଟା ସେରିଆଟା ବୋଲଛନ୍। ହଏ, ହଏ, ହଏ। ହେଁ? ହଏ। ବେଲେ ଆମର ପରିଚୟ ଟିକେ ଦେମା କେଁ? ହଁ। ଆଗୋ ଶ୍ରୀକୃଷ୍ଣ ବଳନ୍ତି ଚରଣୁ ହୋଇ, ହେ ନନ୍ଦ ଯଶୋଦାଙ୍କର ତନୟ ମୁହିଁ। ହେ ତ ନନନ୍ଦକୁ ଭୟ ନ କର ମନେ, ହେ ତ ଟେଙ୍ଗୁଡ଼ିକେ ଭୟ ନ କର ମନେ। ହଁ। ହେ ନିଦ୍ରା ଘଟିଅଛି ତିନି ଭୁବନେ ଗୋ ଗୋପନର ନାରୀ ଯେତେ। ଆର୍ ଧୂତିକୁ ଛାଡ଼ିଣ ସର୍ବେ ଅଚେତନ ସଜନୀ ଗୋ କିଶୋରୀ। ମାଇ ଗୋ କୀଟ ପତଙ୍ଗ ସହିତେ ଗୋ କିଶୋରୀ। ଆଗୋ ମାମୁଁ ଗୋ, ସେମାନେ ଚୋର ହେ ନାଇଁ, ସେ ବୋଲୁଛନ୍ ଯେ ପିଲା ମୁଇଁ କେନ୍ତା କରମି ଗୋ, ଏକଲାଟା ଭେକଲା। ଆମ ନନୀକେ ଡାକି ଦେସିଲ। ଏ ନନୀ, ଆରେ ଉଠ ରେ ନନୀ ମୋର୍ ସୁରୁ ବହନୀ। ଆରେ ଉଠ ଲୋ ନନୀ ମୋର୍ ସୁରୁ ବହନୀ, ତୋର୍ କେନ୍ତାଟା ଯେ ଦେଖମା, ଦେଖମା, ଦେଖମା। ଆଗୋ ତମେ ଚୋର୍ ନି ଦେଖବାର୍ ତାଲ୍? ନାଇଁ ତ ପିଲା ଗୋ, ଦେଖ ଆଏଲା ବେଲେ ମୋର୍ ଟାର୍କେ ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍ କରୁଛେ କି ନି ଗୋ? ହଁ, ଠିକ୍ ଅଛେ, ଠିକ୍ ଅଛେ। ଦେଖବ ଗୋ ଆଜ୍। ସତେ, ଆରେ ଉଠ ଲୋ ନନୀ ମୋର୍ ସୁରୁ ବହନୀ, ତୋର୍ କେନ୍ତାଟା ଯେ ଦେଖମା। ଏ ଉଠ ଲୋ ନନୀ ମୋର୍ ସୁରୁ ବହନୀ, ତୋର୍ କେନ୍ତାଟା ଯେ ଦେଖମା, ଦେଖମା, ଦେଖମା। ହେ ତାରା ଲେହେନ୍ କାଟି କରି, ସିଂ ଭାଙ୍ଗି କରି, ଘାସ ଦେଇ କରି ପୋଷମା। ଆଗୋ ମାମୁଁ ଗୋ, କାହିଁ ଗଲେ ଦେଖ ତାଇ ତାର ବାଟ ଘାଟ ନି ଜାନତା, ସେ ସଙ୍ଗେ ମୁଝେ କେନ୍ ଠାନେ ଗୋ ଇଟା? ତମର ନନୀ ତ ଗୋ ନିତ୍ ଘୁଷୁରୀଟା ଗୋ। ହଏ ଗୋ, କାଁ ହେଲା ଛୁଆ ଲୋକ୍ ଯେ, କାଁ ହେଲା ହେନ୍ତା କଥା କହେସ ତମେ ଯେ? କାଁ କରବୁ, କେନା ପଡ଼ିଥିବା ହେତା ଆଏତ୍ ନି କି କିଛି ନାଇଁ। ସତେ, ହେ ତମେ ଯିବ ଚୋର୍ ଚୋରାଇଲ, ଘର୍ ଜୁଗିଥିମି ମୁଇଁ ମା, ଏ ଘରେ ରହିଥିମି ମୁଇଁ। ଆଗୋ, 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 ଆଗୋ। ତମ ନନୀକେ ଚୋର୍ ଚୋରେ କରବ? ହଁ। ବଏଲେ ବତରା ପଡ଼ବା ସଖା। ହଁ। ହେଟା ବୁହିମାକେ ପଲାମା ଆରୁ। ଆମର ନାଇଁ ପାରବ। ହଁ? ତମର ଠାରୁ 3 ଫୁଟ ଉଚା ହେବା। କାଣା ହେବା? ଆମ ନନୀ। ହେ, ଏତେ ହେବା? ଠିକ୍, ଆସୁ ତ। ହେ, ତମେ ଯିବ ଚୋର୍ ଚୋରାଇଲ, ଘର୍ ଜୁଗିଥିମି ମୁଇଁ ଲୋ, ଘରେ ରହିଥିମି ମୁଇଁ। ଆର୍ ସକାଲ ପାଇଲେ ତମର ଦାଦା ଆଏଲେ, ଏ ସକାଲ ପାଇଲେ ତମର ଦାଦା ଆଏଲେ, ତାହାକେ ନେଇ ତ ଦେଖମା, ଦେଖମା, ଦେଖମା। ଆର୍ ଉଠ ଲୋ ନନୀ ମୋର୍ ସୁରୁ ବହନୀ, ତୋର୍ କେନ୍ତାଟା ଯେ ଦେଖମା। ଏ ନନୀ, ଏ ଆସ ଦେଖି ଆସ ଭାଇ, ଆମର୍ ଘରକେ କିଏ କିଏ ମାନେ ଆଇଛନ୍ ଗା। ତମେ କେତେ ଶୁଇଥିସ ଲୋ ବନି ଲୋ? ହଁ ଯ, ତାହେଲେ ତାଙ୍କର ନାଁ, ତାଙ୍କର ଗାଁ ମାନେ ପଚାରିକି ଆସ ନନୀ ଲୋ। ଦେଖ, ଇହାନି କେତେ ସମୟ ବିତି ଯାଉଛେ। ହେ ନି ଖେଦବ, ତାଙ୍କର ନାଁ ମାନେ ପଚାରି ପଲେଇ ଆସବ ଯ। ଆଗୋ ବୁଢ଼ା ମାନେ। କାଣା ଗୋ ବୁଢ଼ୀ? ଆଗୋ ଧଙ୍ଗରା ମାନେ। କାଣା ଗୋ ଧଙ୍ଗରୀ? ମା, ତମର ନାଁ ଆର୍ ଗାଁ ମାନେ କେନ୍ କେନ୍ ଆଗୋ? ଏନ୍ତା ନାଇଁ ବୋଲତୁ ନା, ଆମର ନାଁ ପଚରଉଛୁ? ହଏ ଗୋ। ବାବୁର ନାଁ ହଉଛେ ଘନ। ହଏ, ହଏ, ଆର୍ ତମର? ତାର ଗାଁ ହଉଛେ ଧୁମାମରା। ଆର୍ ତମର ଗାଁ ଯେ? ମୋର୍ ନାଁ ହଉଛେ ବାଲମୁକୁନ୍ଦ। ଆର୍ ତମର ଗାଁ? କୁମ୍ପଥର। ଯା, ପଚରେ କରି ଆବୁ ଯା। ବହୁ ଲୋ। ଏ, ଜଣେ କନା ପରେ ଘନ, ଆର୍ ଜଣେ କନା ପରେ ବାଲମୁକୁନ୍ଦ। ନନୀ, ହେ ଘନ ବାଲମୁକୁନ୍ଦ ଆମର ଚିହ୍ନା ଜଣା କେହେ ନାଇଁ ହେବନି। ହଏ ଲୋ। ହେ ନା ଗା ନାଇଁ ତ ତମର ଅରିଜିନାଲ ନାମ ନାଇଁ କହ ବଲ। ଯେନ୍ ଆଗୋ ବାବୁ ମାନେ, ଆଗୋ ମୋର୍ ଧନ ମାନେ, ମୋର୍ ସୁନା ମାନେ ଗୋ, ତମର ଅରିଜିନାଲ ନାମ ମାନେ କହ ଗୋ। ଅରିଜିନାଲ ଯା ସଖା, ଅରିଜିନାଲ ନା ପଚରଉଛନ୍। ବୋଲେ କହିଦେମା। ତାହେଲେ ମୋର୍ ନାଁ ହେଲା କୃଷ୍ଣଚନ୍ଦ୍ର। ହଏ ଗୋ। ନା ହଉଛେ କୃଷ୍ଣ ଟଙ୍ଗ। ଏ ମା, ଏ ନନି। ବାବା। ଏ, କାଁ ବୋଇଲେ ସେମାନେ ଯେ ଲୋ? ଏ, ଛାଡ଼େ କନା ପରେ କୃଷ୍ଣଚନ୍ଦ୍ର ଲୋ, ଆର୍ ଛାଡ଼େ କନା ଟଙ୍ଗ ଟଙ୍ଗ। ଟଙ୍ଗ ଟଙ୍ଗ। ସବୁବେଳେ ଟଙ୍ଗ ଟଙ୍ଗ ଲୋ। ସତେ? ହଏ। ନନି ବଡ଼େ ଡେଙ୍ଗ ଅଛେ ଗୋ। ମୁଇଁ ବିହା ହେଲେ ଚଲ ଯେ ମୁଇଁ ଟିକେ ସାନ ହେଇଯାଉଛେଁ ବଲ। ଏ ଗାଡ଼ ଛୁଆ। ଯେ ସାନ ହେଲେ କାଁ ହେବା? ବୁଢ଼ୀ ହେଇଯିବୁ ରେ ରାମେ। ଏତ୍କି ମୋଟା ମିଆଁ ଠିଆ ହେମି। ନନି, ତାହା ପ୍ରଭୁ ଯେ କୃଷ୍ଣଚନ୍ଦ୍ର ସେମାନେ ଆଇଛନ୍ ବନି। ହ୍ୟାଲୋ। ହେଲା ତୁମର ମଉସା ପୁଅ ହେବେ, ତୁମେ ଚିହ୍ନି ନି ପାରଲ କେଁ? ମା, ହେ ପିଲା। ଯଦି କୃଷ୍ଣଚନ୍ଦ୍ର ମୋର ବହୁ ବନି ତୁମର କାଣା ଗୁଟେ ପଚରାବା ପରେ ଯଦି କହି ପାରଲେ ବିଶ୍ୱାସ ଘରକେ ଡାକି ଆନବା ପାରବା ଯା। ଜରା ଗୋ ବାବୁ। ମା, ମୋର ବହୁ ପରେ ତମକେ କଥାରେ ପଚରାବେ, କହି ପାରବ କେଁ? ପାରବ? କଥା ପଚରାବେ ଯେ। ହଏ ଗୋ। ଦେଖ ତ, କହି ଦେଖ। ଯାହା ପଚରୁଛ ପଚର, ଜାଣା ପଚରୁଛ। ଏ ମା, ଅନଲିମିଟେଡ ଫ୍ରି। ହେନ୍ତା ବୋଇଲେ। ପୁରା ଫ୍ରି ଲୋ। ଅନଲିମିଟେଡ ବୋଇଲେ। ହ୍ୟାଲୋ। ନନି। ବାବା। ହେ ମାଧବ, ହେ କେଶବ, ଏ ରାଧିକା ଲେଖେ ପତର। ହେ ମାଧବ, ହେ କେଶବ, ଏ ରାଧିକା ଲେଖେ ପତର। ଆର୍ ଯେବେ ନନ୍ଦ ସୁତ ଦେବ ଉତ୍ତର ମା, ହେ ଯେବେ ନନ୍ଦ ସୁତ ଦେବ ଉତ୍ତର ଗୋ। ହେ ମାଧବ, ହେ କେଶବ, କହ ମୋର ପ୍ରଶ୍ନ ଉତ୍ତର। ନନି ଲୋ, ଯଦି ପ୍ରକୃତରେ ସିନା କୃଷ୍ଣ ହେବେ, ଆଗୋ ମହାରାସର କଥା କହିବ। ଆର୍ କେଉଁଠାରେ ହେଲା ବତାଇ ଦେବ। ହେ କେତେ ଦିନ ଯାଏ ମା ସେ ରାସ ହୋଇଲା, ହେ କେତେ ଦିନ ଯାଏ ଗୋ ସେ ରାସ ହୋଇଲା। ହେ ତୁମେ ଥିଲ ବାବୁ କେତେ ବରଷର ମା? ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ଏ ନନି ଲୋ, ପ୍ରଥମରେ ରାଧାକୃଷ୍ଣଙ୍କର ମହାରାସ କେନ୍ ଜାଗାରେ ହେଇଥିଲା? ହ୍ୟାଲୋ। ତ କେତେ ଦିନ ଯାଏ ସେ ରାସଟା ହେଇଥିଲା? ହଏ, ହଏ। ସେହି ସମୟରେ ବାବୁ କେତେ ବୟସ ହଉଥିଲା? ହ୍ୟାଲୋ। ଆର୍ ଗୋଟେ କଥା କହିବି ନନି। କାଁ କଥା ଲୋ? ଆଗୋ କିଏ କିଏ କେଉଁ ରୂପରେ ରାସ ଦେଖି ଯାଇଥିଲେ ସେଠାରେ। ଆଗୋ ବାବୁ ଗୋ, ଆଗୋ କିଏ କିଏ କେଉଁ ରୂପରେ ରାସ ଦେଖି ଯାଇଥିଲେ ସେଠାରେ। ହେ ବାବୁଲୁ ଅଧମରେ ପଚାରୁଛେ ଧନ, ବାବୁଲୁ ଅଧମକା ପଚାରୁଛେ ଧନ। ଆର୍ କେଉଁ ପୁରାଣରେ ଏହା ଉତ୍ତର ମା? ହେ ମାଧବ, ହେ କେଶବ, ରାଧିକା ଲେଖେ ପତର। ଏ ନନି ଲୋ, ଆଗୋ ଉଦ୍ଧବ ଅକ୍ରୁର ଏମାନେ ରାଜା, ଏମାନେ କରନ୍ତି ତୁମ୍ଭରି ପୂଜା। ଆଗୋ ତୁମ୍ଭ ଗୁଣ ଶୁଣିବା ପାଇଁ ଆର୍ ସର୍ବଦା ଜଗତରେ ଅଛନ୍ତି ରହି ଗୋ ପାର୍ବତୀ ଯେ ପଞ୍ଚାନନ। ଆର୍ ଅତି ଆଦରରେ ବ୍ରହ୍ମ ଜ୍ଞାନ ଗୋଟେ। ହଁ, ହଁ। ଆର୍ କରିଥିଲେ ପରକାଶ ସେହି ପରି ମା। ମତେ ବୁଝାଅ ଶ୍ରୀ ହରି। ବନ ମଧ୍ୟରେ ଶିବ ମହାପୁରୁ ପାର୍ବତୀଙ୍କୁ କୋଳରେ ଧରି ବ୍ରହ୍ମଜ୍ଞାନ କହିଥିଲେ ଲୋ ବନି। ସେହିପରି ଭାବରେ କିଛି ପିଲା ମତେ ବୁଝିଦେଲେ, ବିଶ୍ୱାସ କରି ଘରକେ ଡାକି ଆନମି। ସତେ କେ? ସଖା। କାଁ କାଁ ବୋଇଲେ? ମାଇଁ ଘରେ ବୋଲଛନ୍, ଯେନ୍ତା ଅକ୍ରୁରକେ ବା ଉଦ୍ଧବକେ ଯେନ୍ତା ବ୍ରହ୍ମଜ୍ଞାନ ପ୍ରଭୁ ବୁଝେଇଥିଲେ, ତ ଯେନ୍ତା ଶିବକେ ଦିନେ, ଯେନ୍ତା ଶିବ ଦିନେ ପାର୍ବତୀକେ ଏକାମ୍ର ବନ ଯେନ୍ତା ବ୍ରହ୍ମଜ୍ଞାନ ବୁଝେ କୁଲେ ବସେଇ କରି, ହଏ, ହଏ, ହଏ। ହେନ୍ତା ମତେ ବୁଝେଇ ଟିକେ କହ ବୋଲଛନ୍ ଯେ, ହଁ। ଆମେ ତ ହେନା ଛୁଆ ଛୁଆ ଲୋକ୍। ଆମେ ତ ଛୁଆ ଲୋକ୍, ହେଟା ଜାନମା। ଛୁଆ ଲୋକ୍। ଆର୍ ଗୁଟେ କଥା, ହଁ। ଯଦି ଭିତରକେ ନେତେ, ହଁ। ଦହି ମହି ଟିକେ ଦେତେ ଖାଇବାର୍ ଲାଗି। ହଏ। ଆଗୋ ଦେଖ ଗୋ, ଆମେ ମା ଗୋ, ଆମର ମା ବୁଆ କିହେ ନେନ ଗୋ, ଇଥର ଆମକୁ ମନ୍ଦିର ଥି ଚଢ଼ାଇ ଦେଇଛନ୍। ଶୁଣ ବାବା। ଆଗୋ ବାବୁ, ହଁ? ଯଦି ପ୍ରକୃତେ ମୋର ଭଞ୍ଜା ହେ, ଏଇ କଥା କାଁ କଥା କଥା କହି ନାଇଁ ପାରନ୍? ହଁ। ଦେଖ, ଫଟାଫଟ କହିବ ସର, ଉପରକେ ଦେଖ ଟିକେ ତମେ। ଏ ଆଉ, ହେଟା ଟିକେ ଧର। ହଁ। ହେ ଟିକେ ଟିକେ କରି ଆର୍ ସବୁ ଦେଲ ସାରି। ଟିକେ ଟିକେ କରି ସବୁ ଦେଲ ସାରି, ଆଉର୍ କା ଘରେ ନାଇଁ ନ। ଦହି ଟିକେ ଦିଅ ଗୋ ଧନ। ହେ ତୁମର ଦହି ମହି ଟାନେ ମନ, ତୁମର ଦହି ମହି ଟାନେ ମନ, ତୁମର ଦହି ମହି ଟାନେ ମନ, ଦହି ଟିକେ ଦେବ ଗୋ ଧନ। ତୁମର ଦହି ମହି ଟାନେ ମନ, ଦହି ଟିକେ ଦିଅ ଗୋ ଧନ। ଏ ଆଉ, ତାହେଲେ ଯେନ୍ଟା ପଚାରିଛନ୍ ମାଇଁ ଘରେ କହିଦେଲେ ହେଲା। ସେଟା କହବାକେ ପଡ଼ବା ସଖା। ଶୁଣ ଗୋ ମାଇ, ଦେଉଛି ବୁଝାଇ। ହଁ। ଯାହା ପଚାରିଲ ମତେ, ଯାହା ପଚାରିଲ ମତେ, ଶୁଣ ଗୋ ମାଇ, କହୁଛି ବୁଝାଇ, ଯାହା ପଚାରିଲ ମତେ ହୋ, ଯାହା ପଚାରିଲ ମତେ। ସଖା, ମାଇଁ ଘରେ କହିଥିଲେ ଯେ ରାଧା କୃଷ୍ଣଙ୍କ ମହାରାସଟା କେନ୍ ଜାଗାରେ ହେଇଥିଲା, କାଏ ମାସେ ହେଇଥିଲା, ଏବଂ ସେ ମହାରାସଟା କିଏ କିଏ ଦେଖିଯାଇଥିଲେ ଏବଂ ତମକେ କେତେ ବର୍ଷ ହଉଥିଲା ସେ ସମୟରେ, ରାସ କଲା ସମୟରେ? ଶରଦ ପୂର୍ଣ୍ଣିମା ଦିନ ବୃନ୍ଦାବନ ଦେଖ ମାଇଁ ଗୋ, ଶରଦ ପୂର୍ଣ୍ଣିମା ଦିନ ବୃନ୍ଦାବନ ରାସ ଧନ କରିଥିଲେ ଭଗବାନ, କରିଥିଲେ ନାରାୟଣ। ତ ଶରଦ ପୂର୍ଣ୍ଣିମା ଦିନ ବୃନ୍ଦାବନ ମଧ୍ୟରେ ରାଧା କୃଷ୍ଣଙ୍କର ମହାରାସଟା ହେଇଥିଲା। ଆଚ୍ଛା, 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 ଆଚ୍ଛା। 7.5 ବର୍ଷ ମତେ ହେଉଥିଲା ମାଇଁ ଗୋ ସତେ। ହେଁ? ହାଁ? 7.5 ବର୍ଷ ମତେ ହେଉଥିଲା ମାଇଁ ଗୋ ସତେ, 7.5 ବର୍ଷ ମତେ ହେଉଥିଲା ମାଇଁ ଗୋ ସତେ, ରାସ କରିଥିଲି ଧନ, ରାସ କରିଥିଲି ଧନ। ତ ଯେତେବେଳେ ମୁଇଁ ମହାରାସଟା ବା ରାସଟା ଚେଷ୍ଟା କରିଥିଲି। ହଁ, ହଁ। ମତେ ସେ ସମୟରେ 7.5 ବର୍ଷ ଥିଲା ସଖା। ଆଚ୍ଛା, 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 ଆଚ୍ଛା। ହଁ। ସେ ମହାରାଜକେ ଦେଖବାର୍ ଲାଗି କିଏ କିଏ ଯାଇଥିଲେ ଏବଂ ଦିନେ କାଣା ହେଲା, ଦିନେ ପାର୍ବତୀ ବୋଲେ ଶିବଙ୍କୁ, ହେ ପ୍ରଭୁ, ରାଧା କୃଷ୍ଣ କାଁ ରାସ କରୁଛନ୍ ଯେ 6-6 ମାସ ଲାଗି ଯାଉଛେ, ତ ଚାଲ ଆଜି ରାସ ଟିକେ ଦେଖିଯିମା ବୋଇଲେ। ବାସ୍, ବାସ୍। ତ କେନ୍ତା କଲେ? ଏ ଶିବ ପାର୍ବତୀ ଗଲେ। ଶିବ ପାର୍ବତୀ ଯାଉଛନ୍। ଆଚ୍ଛା, ଆଚ୍ଛା। ପାର୍ବତୀଙ୍କୁ ଘେନିଣ ପ୍ରଭୁ ଦେଖ ପଞ୍ଚାନନ। ପାର୍ବତୀଙ୍କୁ ଘେନିଣ ଦେଖ ପ୍ରଭୁ ପଞ୍ଚାନନ, ବୃନ୍ଦାବନେ ଗଲେ ଧନ, ରାସ ଦେଖିବାକୁ ପୁଣ। ଯେତେବେଲେ ବୃନ୍ଦାବନ ମଧ୍ୟକେ ପଲେଇ ଯାଇଛନ୍, ଇନେ ବିଚାର କଲେ, ନାଇଁ ଯଦି ରାଧା କୃଷ୍ଣ ଆମକେ ଦେଖି ପାଇବେ, ତ ତାଙ୍କର ମନେ ବଡ଼ା ଦୁଃଖ ହେବେ। ତ ସେନୁ କାଁ ରୂପ ନେମା ବେଲେ, ହେ ବାନର ବାନରୀ ରୂପ ଘେନିଲେ ଗୋ ପ୍ରତ୍ୟକ୍ଷ। ବାନର ବାନରୀ ରୂପ ତକ୍ଷଣେ ହୋଇଲେ ଦେଖ, ରାସ ଦେଖିବାକୁ ଗେଲେ, ବୁଝାଇ କହିଲି ହେଲେ। ଆଗୋ ସଂସ୍କୃତ ଭାଗବତ କଥା ପ୍ରମାଣ। ଆଗୋ ସଂସ୍କୃତ ଭାଗବତ କଥା ପ୍ରମାଣ। ଗୀତରେ ରସାଇ କହେ ବୁଲୁ ଅଜ୍ଞାନ ଯେ। ପ୍ରାଣ ଧନ କମାଇ ପ୍ରାଣ ଧନ। ଚନ୍ଦନ ଭାଟିରେ ବାସସ୍ଥାନ। ଚନ୍ଦନ ଭାଟିରେ ବାସସ୍ଥାନ ଗୋ, ପ୍ରାଣ ଧନ ଗୋ ରାଧେ, ପ୍ରାଣ ଧନ। ତ ବାବୁରେ, ମାଇଁ ଘରେ ତ ମତେ କେନ୍ତା ଚିହ୍ନି ନି ପାରଲେ? ତ ପିଲା ଦିଆକେ ଦିଆ, ହଦିଆକେ କବାଟ ଦିଆ। ମୁଇଁ ହେଲେ କେନ୍ତା ଜାନି ପାରି ମୋର୍ ମାଇଁ ଘରେ ବୋଲିକରି? ହଏ ଗୋ। ହେ ତମେ ଆମକୁ କାଣା ଦେବ ଯେ? କାଣା ଦେମୁ? ବାବୁରେ, ଯେନ୍ ମହାରାସର କଥା ମତେ ପଚରେଇଥିଲେ, ତ ସେ ରାସକେ ନେଇକରି ମାଇଁ ଘରକେ ଗୁଟେ କଥା ପଚରାମା। ଠିକ୍ ଅଛେ। ଆଗୋ କେଉଁ ପର୍ବତ ଶିଖରେ ମାଇଁ ଗୋ ରାସ ମଣ୍ଡଳୀ, ହେ ତାର ଦୀର୍ଘ କେତେ ପ୍ରସ୍ଥ କେତେ ମତେ କହିଦେବ ଛଏଲି। ହେ ତାର ଦୀର୍ଘ କେତେ ପ୍ରସ୍ଥ କେତେ ମତେ କହ ଗୋ ଛଏଲି। ତ ବାବୁରେ, ଯେ ରାସ ମଣ୍ଡଳୀଟା ଅଛେ, ସେ ରାସ ମଣ୍ଡଳୀର ଦୀର୍ଘ ପ୍ରସ୍ଥ କେତେ, କେଉଁ ଶିଖରେ ଅଛି ସେଇ ରାସ ମଣ୍ଡଳୀ? ଆଗୋ କେତେ ଗୋଟି ରହିଅଛି ମାଇଁ ଗୋ କ୍ରୀଡ଼ା ସରୋବର। ଆଗୋ ସେ ମଣ୍ଡଳୀ ଅଟଇ ଗୋ ମାଇଁ କହ କି ପ୍ରକାର। ତ ବାବୁରେ, ସେନେ କେତେ ପ୍ରକାର କ୍ରୀଡ଼ା ସରୋବର କେତେଟା ଅଛେ ଏବଂ ସେ ରାସ ମଣ୍ଡଳୀଟା ଦେଖବାର୍ ଲାଗି କେନ୍ତା ଦିଶସି? ଆଗୋ କେତେ ଗୋଟି ରହିଅଛି କୁସୁମ ଉଦ୍ୟାନ, କିସ କିସ କୁସୁମ ଗୋ ଅଛି, ଆଗୋ ତହିଁ ଯେ ଅଛିଣ। ତ ସଖା, କେତେ ପ୍ରକାର କୁସୁମ ଉଦ୍ୟାନ ଅଛେ। ହଁ, ହଁ। ଏବଂ କାଁ କାଁ ପୁଷ୍ପ ସେନେ ଫୁଟୁଛେ। ଆଚ୍ଛା, ଆଚ୍ଛା। ଆଗୋ କେଉଁ ପୁରାଣରେ ମାଇ ଅଛି ଗୋ ପ୍ରମାଣ, ବୁଝାଇ କହିବ ମତେ ଆଗୋ ପ୍ରାଣ ଧନ। ନୁନି ଲୋ, ଆମେ ଭେଲ ଚିହ୍ନି ନାଇଁ ପାରନା, ଜାନି ନାଇଁ ପାରନା, ବାବୁ, ଏ କଥାଟେ ପଚାରି ଦେନା ବଲ। ହୟ, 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 ହୟ। ହେ ମାନେ ଆମର ଘର କେହି କରି ଏନ୍ତା କଥାବାର୍ତ୍ତା ମାନେ କହେବାର କଥା କାଏଁ ବନି? ନାଇଁ ଗୋ, ତମରଟା ଶ୍ରୀମୁଖ, ଆମରଟା ଥୁତମା। ସତେ? ହୟ। ଆଗୋ ଫିରି ଯ, ଫିରି ଯ କାହ୍ନୁ, ଆହେ ନଟବର। ହେ ଫିରି ଯ, ଫିରି ଯ କାହ୍ନୁ, ଆହେ ନଟବର। ହେ ଜଞ୍ଜାଲିଆ ନୀଳମଣି ଜଞ୍ଜାଲ ନାଇଁ କର। ଫିରି ଯ, ଫିରି ଯ କାହ୍ନୁ, ଆହେ ନଟବର। ଜଞ୍ଜାଲିଆ ନୀଳମଣି ଜଞ୍ଜାଲ ନାଇଁ କର। ଜାନି ଶୁନି କେନ୍ତା ମତେ କରୁ ଆଦର। ହେ ତୋର ଲାଗି ମୁଇଁ ହେମି ବଦନାମ, ଏ ମୋର ଶ୍ୟାମ ନାଗର। ତୋର ଲାଗି ମୁଇଁ ହେମି ବଦନାମ, ଏ ମୋର ଶ୍ୟାମ ନାଗର। ବାବୁ ଗୋ, ବୁଝାଇ କହୁଛେ ମାନେ ହେବ ମୋର ଭଣଜା। ଅବୁଝା ନାଇଁ ହୁଅ କାହ୍ନୁ, କଥା ମୋର ମାନି ଯା। ଓ ବୁଝାଇ କହୁଛେ ମାନେ ହେବ ମୋର ଭଣଜା। ଅବୁଝା ନାଇଁ ହୁଅ କାହ୍ନୁ, କଥା ମୋର ମାନି ଯା। ଫିରି ଯ, ଫିରି ଯ କାହ୍ନୁ ହେ ଶ୍ୟାମ ନାଗର। ଏ ପତି ମୋର ଆସୁଥିବେ, ଲାଗୁଛେ ମା ଡର। ଏ ଫିରି ଯ, ଫିରି ଯ କାହ୍ନୁ ହେ ଶ୍ୟାମ ନାଗର। ପତି ମୋର ଆସୁଥିବେ, ଲାଗୁଛେ ଗୋ ଡର। ରାଧା କୃଷ୍ଣ ପଦେ ବ୍ରଜ କରେ ଜୁହାର। ହେ ତୋର ଲାଗି ମୁଇଁ ହେମି ବଦନାମ, ଏ ମୋର ଶ୍ୟାମ ନାଗର। ହେ ତୋର ଲାଗି ମୁଇଁ ହେମି ବଦନାମ, ଏ ମୋର ଶ୍ୟାମ ନାଗର। ନୁନି ଲୋ, ବାବୁ କାଁ ବୋଲୁଥିଲେ ଜାନିଛ? କେଉଁ ପର୍ବତ ଶିଖରେ ରାଧାକୃଷ୍ଣଙ୍କର ରାସମଣ୍ଡଳୀଟା ଥିଲା ଗୋ ମାମୁଁ ଗୋ। ଆଗୋ ଶତଶୃଙ୍ଗ ଗିରି ଶିଖେ ଦେଖ ରାସ ମଣ୍ଡଳୀ। ଆର୍ କେତେ ଦୀର୍ଘ, କେତେ ହେ ତମେ ଶୁଣ ବନମାଳୀ। ଏ ନୁନି ଲୋ, ସେହି ସତସଙ୍ଗ ଗିରି ଶିଖରେ ରାଧାକୃଷ୍ଣଙ୍କ ରାସମଣ୍ଡଳୀ ହୋଇଥିଲା। ଆଗୋ ଉଚ୍ଚତାର ରହିଅଛେ, ହେ ଦେଖ କୋଟିଏ ଯୋଜନ। ଆର୍ ଦୀର୍ଘତାର ରହିଅଛି ଗୋ, ଆର୍ ତହୁଁ 10 ଯୋଜନ। ଏ ନୁନି, ସେହି ରାସ ସେ ପର୍ବତଟା ଥିଲା, ଗୁଟେ କୋଟି ଯୋଜନ ଥିଲା ଲୋ ନୁନି। ଆର୍ ଗୁଲେ ତାର୍ 8, 10 ଯୋଜନଟା ଗୁଲେ ଥିଲା। ଆଗୋ ସେ ରାସ ମଣ୍ଡଳୀ ବଟେ ସତେ ବର୍ତ୍ତୁଳ ଆକାର। ଆର୍ ସେ ରାସ ମଣ୍ଡଳୀ ଅଟେ ସତେ ବର୍ତ୍ତୁଳ ଆକାର। ଆର୍ ତାର୍ ନିକଟେ ରହିଅଛି ଗୋ ହେ କ୍ରୀଡ଼ା ସରୋବର। ନୁନି ଲୋ, ସେହି ରାସମଣ୍ଡଳୀ ଗୁଟେ ବର୍ତ୍ତୁଳ ଆକାର ଥିଲା। ଆକାର ବୋଇଲେ? ବର୍ତ୍ତୁଳ ବୋଇଲେ ଗୁଟେ ଗୁଲା ହିସାବେ ଖୋଲା ବୋଇଲେ ଗୁଟେ ବର୍ତ୍ତୁଳ କୁହାଯାଏ ତାହାକେ। ଯେନ୍ଟା ଗୁଲେ ହେଇକି ଖୋଲା ଏନ୍ତା ଥି ତାହାକେ କୁହାଯାଏ ବର୍ତ୍ତୁଳ। ଆଚ୍ଛା, ଆଚ୍ଛା। ସେହି ରାସମଣ୍ଡଳୀ ତାର ବର୍ତ୍ତୁଳ ଆକାର ଥିଲା। ତା ନିକଟରେ ଗୁଟେ କ୍ରୀଡ଼ା ବୋଲି ସରୋବର ଥିଲା ଗୋ ମାମୁଁ। ହଁ। ଆଗୋ ମାମୁଁ ଗୋ, ଆଗୋ ଶ୍ଵେତ ରକ୍ତ ପଦ୍ମ ପୁଷ୍ପ ହେ ଦେଖ ତହିଁ ଫୁଟିଅଛି। ଆର୍ ଶ୍ଵେତ ରକ୍ତ ପଦ୍ମ ପୁଷ୍ପ ହେ ତହିଁ ଫୁଟିଅଛି। ଆର୍ ଶୋଭାବିତ ଦିଶୁଅଛି ହେ ଆହେ ଶ୍ରୀପତି। ଏ ନୁନି ଲୋ, ସେହି କ୍ରୀଡ଼ା ବୋଲି ଯେନ୍ ସରୋବର ଥିଲା ମାମୁଁ, ସେଥିରେ ଶ୍ଵେତ ରକ୍ତ ପଦ୍ମ ପୁଷ୍ପ ଫୁଟିଥିଲା ଗୋ ପିଲା। ଆଗୋ ବାବୁ ଗୋ, ଆଗୋ ଚାରି ଗୋଟେ ରହିଅଛେ, ହେ ଦେଖ କୁସୁମ ଉଦ୍ୟାନ। ଆର୍ ଚାରି ଗୋଟି ରହିଅଛି ଗୋ, ହେ କୁସୁମ ଉଦ୍ୟାନ। ଆର୍ ଶୋଭାବିତ ଦିଶୁଅଛି ମା, ହେ କୁଞ୍ଜଲତାମାନ। ଏ ନୁନି ଲୋ, ଆଗୋ ବ୍ରହ୍ମ ବୈବର୍ତ୍ତ ପୁରାଣ, ହେ ତମେ ଦେଖ ହେ ମୋହନ। ଆର୍ କ୍ଷେତ୍ର ମୋହନ ଲେଖିଲେ ହେ ସତେ ସନ୍ତୋଷ ରଚନ। ବାବୁ ଗୋ, ସମୟ ବିତି ଯାଉଛେ ମୋର୍ ଧନ ମୋର୍ ସୁନା। ତମର୍ ଘରେ ନୁରୁଥିବେ, ତମେ ଯ ଯ। ଆମେ ଆମେ ତ ଏଠାନୁ ଅମରି ଭଲିଆ ଚେର୍ ହେଇଗଲୁନ ଗୋ। ଆମେ ଯିବାର୍ ଲାଗି ନି ଆସି। ତମର୍ ନନୀକେ ପଚର, ବୁକା ପିଲାକେ ଡାଲ ଦେଖା ବୁଝି ଘିଚି କରି ଖା। ନନି ଲୋ। ବାବା। ହେ ବାବୁକେ ଯ, ତମର୍ ଘରେ ନୁରୁଥିବେ ବଲବ ଯ। ଆଗୋ ବାବୁ, ଯ ନ। କି ଆମେ? ହଏ ଗୋ। ବେଶ। ମା, ତମେ କାଣା ଯେ ଗୋ? ସତୀ, ଆଗୋ ନନ୍ଦ ସୁତ ଆହେ ମୁରାରୀ। ହେ ନନ୍ଦ ସୁତ ମା ଆହେ ମୁରାରୀ। ଆର୍ ତୋର୍ କଥା ସନ୍ଦେହ ମା, ତୋର୍ କଥା ସନ୍ଦେହ। ଆଗୋ ତୋର୍ କଥା ସନ୍ଦେହ ହେଲା ମୋରି ମା। ନନ୍ଦ ସୁତ ମୋର ଆଏ ମୁରାରୀ। ହେ ତୋର୍ କଥା ସନ୍ଦେହ ଗୋ, ତୋର୍ କଥା ସନ୍ଦେହ। ତୋର୍ କଥା ସନ୍ଦେହ ହେଲା ମୋରି ମା। ନନ୍ଦ ସୁତ ମୋର ଆଏ ମୁରାରୀ। ଏ ନୁନି, ଆଗୋ ଦ୍ୱାପରରେ କୃଷ୍ଣ ଅଇଲ। ଆରେ କେତେ ଗୋଟି ନାରୀ ବିବାହ ହେଲା। ଆଗୋ ଏ କଥା ବୁଝାଇ ମା କହ ବିସ୍ତାରୀ। ଏ କଥା ବୁଝାଇ କହ ବିସ୍ତାରୀ ଗୋ। ନନ୍ଦ ସୁତ ମୋର ଆଏ ମୁରାରୀ। ନୁନି ଲୋ, ଭଗବାନ ଚାରି ଯୁଗ ମଧ୍ୟରେ ଅବତାର ନେଇଛନ୍। ସେମାନେ କିଛି ଦଶ ଅବତାର ବି ଧାରଣ କରିଥିଲେ ନୁନି। ତ ଦ୍ୱାପର ଯୁଗରେ କୃଷ୍ଣ ଅବତାରରେ ସେମାନେ କେତେ ଗୋଟି ନାରୀ ବିବାହ ହୋଇଥିଲେ। ଆଗୋ ମାମୁ, ସେ ନାରୀମାନଙ୍କର ନାଁ କହେବା ଲାଗି ସମୟ ତ ନାଇଁ ନ ପିଲା। ନାଇଁ ନ, ନାଇଁ ନ। ସମୟ ବିତି ଯାଉଛେ। ହଁ। ଆଠଟା ନାରୀ ନାଁ କହୁଥିବାର କଥା। ହଁ। ଯେନ୍ଟା କହୁଛନ୍ ଆଠଟା ନାରୀ ହଉଛେ କୃଷ୍ଣଙ୍କର ଅଷ୍ଟପାଟବଂଶୀ। ହଁ, ହଁ, ହଁ। ଅଷ୍ଟପାଟବଂଶୀ ବୋଇଲେ ହେଇ ନି ପାରେ ବାବୁ ଗୋ। ହଁ। ତାଙ୍କର ନାଁ ମାନେ କାଁ କାଁ ଗୁଟେ ଗୁଟେ କରି ହଉଥିବାର କଥା। ଆଚ୍ଛା। ଆଗୋ ଅଷ୍ଟପାଟବଂଶୀରେ ନାମ କହିବ। ଆର୍ ପୁତ୍ର ସଂଖ୍ୟା ତମେ ବତାଇ ଦେବ। ହେ ପରିବାର ସଂଖ୍ୟା ମା ଗଣନା କରିଣ। ହେ ପରିବାର ସଂଖ୍ୟା ଗଣନା କରିଣ। ଆର୍ ଗୀତରେ ବାବୁଲ ଲେଖେ ବିଚାରି ମା। ନନ୍ଦ ସୁତ ମୋର ଆଏ ମୁରାରୀ। ଆଗୋ ବାବୁ ଗୋ, ଆଗୋ ମୋର୍ ଧନ, ଆଗୋ ମୋର୍ ସୁନା, ଏ କଥା ମାନେ ତମେ କହିଦିଅ ଗୋ। ଆଗୋ ହେନ୍ତା କଥା ମାନେ କହି ଜାନବ ଭାଲୋ। ସେମିତି ଏଟା ଚୁପା ଫୁଲ ବୁଝୁଛ। ସଖା, ମାଇ ଘରେ କହିଛନ୍, ତ ଦ୍ୱାପର ଯୁଗରେ ତୁମେ 16,108 ନାରୀ ଯେନ୍ ବିବାହ କଲ, ତ 108 ନାରୀ ନାଁ ନି ହେଲେ ବି ଚଲବା, ବାକି ଆଠଟା ନାରୀ ନାଁ ହଉଥିବାର କଥା ବୋଲଛନ୍। ସମୟ ତ କାହାକେ ଅପେକ୍ଷା କରେ ନାଇଁ। ହଁ। ଇ କଥା କହିଲେ ଭିତରକେ ନେବ କେଁ? ଆଗୋ ବାବୁ, ତମେ କହି ଦେଖ ତ, ପହିଲା ଆମ ମନକେ ଆଇଲେ ଆନମୁ ବିଲେ ତ। ନି ରାନ୍ଧି ରେ, ଆଜ୍ କାଇ ନିକେ ଭୁଜି ଖାଇ ଯାଇଥିନୁ। ତୁଇ ତ ପୁରା ଫଟାଫଟ ରଖ। ଏ, ମତେ ଆଗୋ କୁନୁଆ କରବ କେଁ ଗୋ ମାଇ, ଆମକେ କୁନୁଆ କରବ କେଁ? ହଁ। ଆଗୋ ମାମୁଁ ମାଇଁ ଘର ବୋଲି ଗୋ, ଆସିଅଛୁ ଆମେ ବୁଲି। ତୋର ମାମୁଁ ନାଇଁ ନା ଗୋ? ମୋର୍ ମାମୁଁ ନାଇଁ ନ, ଠିକ୍ ବତରା ହେନ୍ତା ପହଞ୍ଚିଛୁ। ବତରା ପହଞ୍ଚି ଯାଆନ୍ତ ନା। ହଁ, ହଁ। ଆଜ୍ କୁଟମା ନ। ଆଗୋ ଗୁଟେ କାମ କରମା। କୁଟମା ଆଜ୍ କା ତ? ମୁଇଁ ଯାଏସିଁ ତ, ହଁ। ମଦ ଟିକେ ପିଇମି ଆର୍ ରାନ୍ଧି ଆର୍ କୁଟମି। ହେ ମାମୁଁ ମାଇଁ ଘର ବୋଲି ଗୋ, ଆସିଅଛୁ ଆମେ ବୁଲି। ହେ ମାନ୍ଦା ଟିକେ କରବ କେଁ? ହେ କୁନୁଆ କରବ କେଁ ଗୋ ମାଇଆ କେ, କୁନୁଆ କରବ କେଁ? ଆର୍ କୁନୁଆ କରବ କେଁ ଗୋ ରାଧା ମାଇ, କୁନୁଆ କରବ କେଁ? ଆଗୋ ରୁକ୍ମିଣୀ ଯେ ସତ୍ୟଭାମା, ହି ଜମ୍ବବତୀ ତିନି। ମିତ୍ରବୃନ୍ଦା ସଙ୍ଗତରେ ଚାରିଲ ସଜନୀ। ତ ବାବୁରେ, ସେ ଯେନ୍ ଅଷ୍ଟ ପାଟବଂଶୀ ନାଁ ଯେନ୍ କହୁଥିଲେ ମାଇ ଘରେ, ତ ଚାରଟା ନାରୀ ନାଁ ହେଲା କାଁ କାଁ ନାଁ? ଯେ କାଁ କାଁ ନାଁ ଗୋ? ରୁକ୍ମଣୀ, ସତ୍ୟଭାମା, ଜାମ୍ବବତୀ ଏବଂ ମିତ୍ରବିନ୍ଦା। ଇଟା ଚାରଟା ଗଲେ। ଆଗୋ କାଳନ୍ଦୀ ଯେ ଭଦ୍ରା ସତ୍ୟା ଆବର ଲକ୍ଷଣା। ଅଷ୍ଟ ପାଟବଂଶୀ ନାମ ମାଇଗୋ କହିଦେନି ସିନା। ତ ସଖା, ମାଇ ଘରେ ଆର୍ କହିଥିଲେ ଯେ ତୁମର ମାଇକିନା ମାନକେ କେତେ କେତେ ପିଲା ଛୁଆ ହେଇଥିଲା ବୋଲୁଥିଲେ। ଆର୍ ତୁମର ପରିବାର ସଂଖ୍ୟା କେତେ? ଆଚ୍ଛା, ଆଚ୍ଛା। ଯେ କେନ୍ଟା କହେମି ବୋଲଛେଁ? କେନ୍ଟା କହେବୁ? ହେଁ? ସେଇ 16,108 ନାରୀ ଦ୍ୱାପର ଯୁଗରେ ଯେନ୍ ମତେ ପତି ରୂପେ ବରଣ କରିଥିଲେ, ତାଙ୍କର ପିଲା ଛୁଆ ସବକେ ମିଶେଇ କହେବାର ପଡ଼ବା କେଁ ବୋଲଛେଁ? ବଏଲେ ଦ୍ୱାପର ଯୁଗରେ କୃଷ୍ଣ ଭଗବାନ 16,108 ନାରୀ ବିବାହ ହେଇଥିଲ? ହଁ, ହଁ। ହଏ ଗୋ, ହେନ୍ତା କଥା କେନ୍ତା କହେସ ଯେ? ଇ ସତ୍ କଥା କହେଲେ ଖରାପ ହେ। ଇ ଯୁଗେ ସତ୍ କଥା କହେଲେ ଖାଇବାକେ ନାଇଁ ପଡେ। ନାଇଁ ପୋ। ବାବୁରେ, ଦିନେ ସେଇ ଦ୍ୱାପର ଯୁଗେ ସେ ନାରକାସୁର 16,000 ନାରୀକେ ମାନେ ବିବାହ କରି ରଖିଥିଲା। ଯେତେବେଳେ କୃଷ୍ଣଚନ୍ଦ୍ର ଭଗବାନ ତାହାକେ ବଧ କରିଥିଲେ, ସେଇ ନାରୀମାନେ ବୋଲୁଥିଲେ, ପ୍ରଭୁ, ତୁମେ ତ ଆମର ମୁରୁଷକେ ମାରିଦେଲ, ତ ଆମେ ଆର୍ କାହାରି ଘରେ ରହେମୁ ବୋଇଲେ। ସେନେ ଭଗବାନ ବୋଇଲେ, ହେତଲେ କାଁ ଚିନ୍ତା କରୁଛ? ମତେ ତୁମେ ପତି ରୂପେ ବରଣ କରିଥିଲ, ବା ପତି ରୂପେ ବରଣ କର ବୋଇଲେ ଯେ, ସେତେବେଳେ 16,108 ନାରୀ ତ କୃଷ୍ଣଙ୍କର ସବୁ ମାଇକିନା ଭିଲା। ତ ଅଷ୍ଟପାଟ ବଂଶୀ ତ ଗଲା, ଆଗ ଡୁବୁ ସଂଖ୍ୟା କହୁଅଛି ଶୁଣ ପ୍ରାଣ ଧନ ଗୋ। ଶୁଣ ପ୍ରାଣ ଧନ। ଏକ ସ୍ତ୍ରୀକୁ ଗୋ ମାଇ 10ଟି ସନ୍ତାନ ଯେ। ଏକ ସ୍ତ୍ରୀକୁ ଗୋ ମାଇ 10ଟି ସନ୍ତାନ ଯେ। ହେ ପ୍ରାଣ ଧନ ଗୋ ରାଧେ, ପ୍ରାଣ ଧନ। ଆଗୋ 1,00,000 ଡୁବୁ ସଂଖ୍ୟା ଅଟଇ ମୋର ପୁଣ। 1,00,000 ଯଦୁବଂଶ ଅଟଇ ମୋର ପୁଣ ଯେ। ପ୍ରାଣ ଧନ ଗୋ ରାଧେ, ପ୍ରାଣ ଧନ। ଭାଗବତେ କଥା ପ୍ରମାଣ, ଭାଗବତେ କଥା ପ୍ରମାଣ ଗୋ, ପ୍ରାଣ ଧନ ଗୋ ରାଧେ, ପ୍ରାଣ ଧନ। ଏ ବାବୁ, ତାହେଲେ ଇହାଦେ ଫେର୍ ଆମର ବାଟି। ହଁ। ଯେ କାଣା ହେବା ତମର ଇହାଦେ ଗା? କାଣା ହେବା? ହଏ, ହଏ। ଫେର୍ କାଣା ହେବା ବୋଲୁଛ? କାଣା? ଏ ବାବୁ। ଉଦୁର ମାଧ୍ୟମ। ପରଛା ଉଦୁର ମାଧ୍ୟମ। ହଁ। ଶୁଣ, ଶୁଣ ରାଧିକେ ଗୋ, ଶୁଣ ଦେଇ ମନ, କଥା ଏକ ପଚାରିବି, କଥା ଏକ ପଚାରିବି, କହିଦେବ ଧନ ଗୋ, କହିଦେବ ଧନ। ହେ ପିତା ନାମ କିସ, ତୁମର ଶ୍ୱଶୁର ନାମ କିସ? ମାମୁଁ ନାମ କିସ ମତେ କହ ନାରୀ, ଇସ ମୋର୍ ଧନ, ଆଗୋ ମୋର୍ ଧନ। ତ ବାବୁରେ, ତାଙ୍କର୍ ପିତାର୍ ନାଁ କାଣା, ତାଙ୍କର୍ ଶଶୁରର୍ ନାଁ କାଣା, ତାଙ୍କର୍ ମାମୁର୍ ନାଁ କାଣା? ଆଗୋ ତୁମର ଭାଇ ନାମ କହିଦିଅ, ଆଗୋ ପ୍ରାଣ ଧନ। ଆର୍ ବୁଝାଇ ନ କହ ମତେ, ଶୁଣିବେ ପଣ୍ଡିତ ଯେ ଜନ। ଆଗୋ ଛୁଆକେ ଆନି ଦିଅ ନିକେ। ଆଗୋ ଛୁଆର ବୁଆ। ସକାଲ ପାଇଲା ପିଆ। ମାମୁଁ ଗୋ, ଆମେ ଭେଲ ଚିହ୍ନି ନାଇଁ ପାରନୁ, ଜାନି ନାଇଁ ପାରନୁ, ବାବୁ ଏ ପଚାରି ଦେଲେ ଆମର୍ ଘରକେ ଆଇଛନ୍ ବୋଲିକରି। ଆମର୍ ଘରକେ ଏନ୍ତା କଥାବାର୍ତ୍ତା ମାନେ କହେବାର୍ କଥା କେଁ? ମାମୁଁ ମାଇଁ ଘରେ କାଣେ ଡରମୁ? ଇନା ଡରମୁ କାଏଁ ନା? ଏ କେତେ ମାରୁଛ ଟାଇଲଟା ପରା। ହେ ଗୋ ଗୋପର ବଇଁଶୀ ଧରା। ହେ କେତେ ମାରୁଛ ଟାଇଲଟା ପରା। ହେ ଗୋ ଗୋପର ବଇଁଶୀ ଧରା। ଆର୍ କଥା ନାଇଁ ମାନ, ମୋର୍ କଥା ନାଇଁ ଶୁନ ଗୋ, କଥା ନାଇଁ ଶୁନ। ତମେ କାଜେ ଆସ ଆମର୍ ପରା। ଆର୍ ଠକା ଠକି ନାଇଁ ଚଲେ ନ ମା କଲା ଭମରା। ଆର୍ ଠକା ଠକି ନାଇଁ ଚଲେ ନ ଗୋ କଲା ଭମରା। ଆଗୋ ବାବୁ ଗୋ, ଆଗୋ କିଏ ଶିଖାଇଲା ତୋତେ ଇ ପିରତିର ରସ? କିଛି ନାଇଁ ଜାନ ବାବୁ ଗୋ, ତୁମର ତ ଛୁଆ ବୟସ। ଓ, ଏନ୍ତା କଥା ନାଇଁ କହନ, କଲେ ବଲେ ଜୀବନାଶ। ଏଟା ତ ମହନେ ବାବୁ ଗୋ, ନାଇଁ ସେ ଦହି ଗୋରସ। ଆର୍ କଥା ନାଇଁ ମାନ, ମୋର୍ କଥା ନାଇଁ ଶୁନ ଗୋ, କଥା ନାଇଁ ଶୁନ। ହେ ତମେ କେଜେ ଆସ ଆମର୍ ପରା। ଆର୍ ଠକା ଠକି ନାଇଁ ଚଲେ ନ ମା କଲା ଭମରା। ଏ ଠକା ଠକି ନାଇଁ ଚଲେ ନ ଗୋ କଲା ଭମରା। ନୁନି ଲୋ, ରାଧାଙ୍କର ମାମୁର୍ ନାଁ ପରେ କେନା, ତାଙ୍କର ଭାଇ ଭଉଣୀର୍ ନାଁ କେନା, ତାଙ୍କର ଶଶୁରର୍ ନାଁ କେନା, ତାଙ୍କର ଦିଅରର୍ ନାଁ କେନା? ଯେ ଆଗୋ ବାବୁ ଗୋ, ଆର୍ ଟିକେ ଅନ୍ଧାର ଅନ୍ଧାର ଥାଇକରି ହେଇଥିତା ବୋଲେ ସବୁ ଗୁଟେ ଗୁଟେ କହିଦେଇଥିତି। ଯେ ଇହାଦେ ସମୟ। ଆଗୋ ଶୁଣ ଆହେ ଶ୍ୟାମ ଘନ ମୋର୍ କୁଞ୍ଜ ବିହାରୀ ମା, ଆଗୋ ମୋର୍ କୁଞ୍ଜ ବିହାରୀ। ଆଗୋ ଭାଇ ଶ୍ରୀଦାମା, ଭଉଣୀ ଅନଙ୍ଗ ମଞ୍ଜରୀ ଯେ। ଆଗୋ ଭାଇ ଶ୍ରୀଦାମା, ଭଉଣୀ ଅନଙ୍ଗ ମଞ୍ଜରୀ ଯେ। ବେଣୁଧର ଗୋ ବାବୁ, ବେଣୁଧର। ହେ ଦୁର୍ମୁଖ ବରିଣ ମୋର୍ ଦିଅର ମା। ହେ ଦୁର୍ମୁଖ ବରିଣ ମୋର୍ ଦିଅର ଗୋ। ବେଣୁଧର ଗୋ ବାବୁ, ବେଣୁଧର। ଆଗୋ ମାମୁଁ ଗୋ, ଆଗୋ ଅଭିମନ୍ୟୁ ସ୍ୱାମୀ ମୋର ବୃଷଭାନୁ ପିତା। ହେ ଅଭିମନ୍ୟୁ ସ୍ୱାମୀ ମୋର ବୃଷଭାନୁ ପିତା। ହେ ଚନ୍ଦ୍ରଭାନୁ ବୋଲି କରି ମୋର କୁଳଟା ଯେ। କଲା କାହ୍ନୁ ଗୋ ବାବୁ, କଲା କାହ୍ନୁ। ହେ ଅଜା ମୋର ଗୋଟେ ମହିଭାନୁ ମା। ଅଜା ମୋର ଗୋଟେ ମହିଭାନୁ ଗୋ। କଲା କାହ୍ନୁ ଗୋ ବାବୁ, କଲା କାହ୍ନୁ। ଆଗୋ ମାମୁ ଗୋ, ଆଗୋ ମହାକୀର୍ତ୍ତି ଚନ୍ଦ୍ର କୀର୍ତ୍ତି ଭଦ୍ର କୀର୍ତ୍ତି ଜାଣୁ। ଆମର କାଣା? ଏ ବା କେତେବେଲେ ଏଡ଼େ ଛୁଆଟେ ପାଇଲୁ ରେ? ମା ଗୋ, ତନି କହୁଛେ କାଁ ହେଲା ବୋଲି କହୁଛେ କାଁ? ଆଗୋ ମହାକୀର୍ତ୍ତି ଭଦ୍ର କୀର୍ତ୍ତି ଚନ୍ଦ୍ର କୀର୍ତ୍ତି ଜାଣୁ। ଆର୍ ଏହି ତିନି ଜଣ ମୋର ମାତୁଲ ପ୍ରମାଣ ଗୋ। ରଙ୍ଗଧର ଗୋ ବାବୁ ମାୟାଧର। ହେ ଗୌଡ଼ପ ଶ୍ୱଶୁର ମୋହର ମା, ଗୌଡ଼ପ ଶ୍ୱଶୁର ମୋହର ଯେ ମାୟାଧର ଗୋ ବାବୁ ରଙ୍ଗାଧର। ଆଗୋ ଶୁଣି ରାଧିକା ହୋଇଲେ ମୌନ। ଆହା ମଦନ ଆରତେ ନନ୍ଦ ନନ୍ଦନ, ଆନନ୍ଦେ କବାଟେ ମାଇଲେ ଲାତ, ଫିଟିଲା ଖଞ୍ଜା ଅର୍ଗଳି ସହିତ ଶ୍ୟାମ ଭିତରକୁ ଗଲେ। ଆଗୋ ଉଠ ରାଇ ବୋଲି ବେନି ଭୁଜ ତୋଳି ନାରାୟଣ ସେ ମୋହନ। ହରି ପଲଙ୍କ ପରେ ବସିଲେ ସେ ମୋହନ। ଆମେ ତ ବାବୁର ନାଁଟେ ଦେମୁ।